ଆରେ ୱାହ, ମାନେ ଦେଖୁନ୍, ସରପ୍ରାଇଜିଂ କଲେକ୍ସନ। ଇ ଶାଢ଼ୀ ବହୁତ ଭାଇରାଲ ହେଇଛେ, ବହୁତ ଭାଇରାଲ ହେଇଛେ ଇ ଶାଢ଼ୀ। ମାନେ ମିଲବାଟା ପୁରା ମୁସ୍କିଲ ହେଇଯାଉଛେ, ବୁନକର ଆଜ୍ଞାକର ଝାଲ ଛୁଟି ଯାଉଛେ, ବୁନିକିରି ଦେଇ ନାଇଁ ପାରବାର। Hello friends, welcome to my new another vlogs. ତ ଆଜି ଆମେ ଦେଖମା ଆମର ନୂଆ ନୂଆ ସବୁ ଭେରାଇଟି ଆଇଛେ, କଟନ ଶାଢ଼ୀର ନୂଆ ଭେରାଇଟି ଯେନ୍ଟା ଆଇଛେ, ହେଟା ଆମେ କଟନ ଶାଢ଼ୀର ନୂଆ ଭେରାଇଟି। ହଁ। ଆଚ୍ଛା। ଦେଖୁନ୍, ହଁ। ଏଟା ଆସବା ବ୍ଲାଉଜ ପିସ୍ ସାଙ୍ଗରେ ଆସବା, ସମ୍ବଲପୁରୀ ପ୍ରିଣ୍ଟେଡ, 350 ଟଙ୍କା। 350 ଟଙ୍କାରେ? 350। ଆରେ ୱାହ, ବ୍ଲାଉଜ ପିସ୍ ସାଙ୍ଗେ? Blouse piece. ତାର ବାଦେ ଏଇଟା? ତାରପରେ ଆମର ଏଇଟା ଏକଦମ ନୂଆ ଫ୍ରେଶ ମାଲ ଆଇଛେ, ଏଇଟା ଫ୍ୟାନ୍ସି କଟନ ହେ। ଆଚ୍ଛା। ଏଇଟା ଆସବା ଆମର 480 ଟଙ୍କା। 480 ଟଙ୍କାରେ? 480 ଟଙ୍କା। ଆରେ ୱାହ, ଗୁଟେ ନୂଆ ଭେରାଇଟି ଦେଖବାକେ ମିଲଲା। ତାରପରେ? ଏଇଟା ଆସବା। ହଁ। ଆମର ଦେଖୁନ୍, ହଁ। ଡବଲ ବର୍ଡର ଅଛେ। Double border. With blouse piece. Blouse piece. ହଁ, ଏଇଟା ଆସବା 600 ଟଙ୍କା। 600 ଟଙ୍କାରେ? ହଁ। ଆରେ ୱାହ, ତାର ବାଦେ କାଣା ବାହାରିବା? ଏଇଟା ତ ଆପଣ ଜାଣିଛନ୍, ହେ 300 ଟଙ୍କା ପଡ଼ବା। ହେ 300 ଟଙ୍କା ରହେବା। ତାରପରେ ଠିକ୍। ଆମର ପ୍ୟାଚୱାର୍କ ଶାଢ଼ୀର ନୂଆ ନୂଆ ଭେରାଇଟି। ପ୍ୟାଚୱାର୍କ ଶାଢ଼ୀର ନୂଆ ଭେରାଇଟି। ହଁ। ଆଚ୍ଛା। ଏଇଟା ଦେଖୁନ୍। ହଁ। ଏଇଟା ଆସବା 2200ରେ। ଆଚ୍ଛା, 2200। ହଁ। ଆର୍ କେନ୍ ରେଞ୍ଜରେ ଆଏବା? ଏଇଟା ଆସବା 2800ରେ। 2800ରେ। 2800ର ବହୁତ ଭେରାଇଟି ଅଛି। ଆଚ୍ଛା, ଇ ସବୁ ଆଜି ଭିଡିଓ ଦେଖମା। ଇ ସବୁ। ତାର ବାଦେ ଆଉ କାଣା ବାହାରିବା? ବାକି ଏଇଟା ଆସବା ଆମର ପ୍ୟାଚୱାର୍କ ଶାଢ଼ୀରେ 2700ରେ। ହଁ, ତାର ବାକି ସବୁ ଭେରାଇଟି ଏନ୍ତା ଅଛି। ହଁ। ତାରପରେ ଆମର ଏଇଟା ସବୁ କଟନ ଶାଢ଼ୀ ଷ୍ଟାର୍ଟ କରମା। ଆଚ୍ଛା। କି ଆପଣ ମାନେ ଭିଜିଟ କରବାର ଚାହିଁବେ ଭିଜିଟ କରୁନ୍, ଅନଲାଇନ ଅର୍ଡର କରବାର ଚାହିଁବେ ଅନଲାଇନ ବି ଅର୍ଡର କରି ପାରବେ। ଆଚ୍ଛା। ବାକି ଆମର ସପ୍ ସବୁଦିନ ଖୋଲା ଅଛି, ସକାଲର 8:30, 9 ବଜେନୁ ନେଇକି ରାତିର 8 ବଜେ ତକ। 8 ବଜେ ତକ, ନାଇଁ? ଭାଇ, ଜୁହାର। ଜୁହାର। କେନ୍ତା ଅଛନ୍? ବହୁତ ବଢ଼ିଆ। ବେଲେ ସନ୍ତୋଷ ଭାଇ, ଷ୍ଟାର୍ଟିଂ କେନୁ କରମା? ଆମର ଡିଜାଇନର ଆଜି ଷ୍ଟାର୍ଟ କରମା ଆମରଟା। ଆଚ୍ଛା, ଡିଜାଇନର ସମ୍ବଲପୁରୀ ଶାଢ଼ୀ, ହ୍ୟାଣ୍ଡଲୁମ୍ ଉପରେ। ହ୍ୟାଣ୍ଡଲୁମ୍ ଉପରେ। ଆଚ୍ଛା, ଦେଖୁନ୍। ହାତ ବୁନା। ଆଚ୍ଛା, ତ ଇଥି ସ୍ପେଶାଲ କାଣା ଅଛି ଇଥି? ଏଟା ସବୁ ଏକଦମ ନୂଆ ନୂଆ କଲେକ୍ସନ ହେ। ଆଚ୍ଛା। ଏକଦମ ନ୍ୟୁ ଭେରାଇଟି ହେ। ଆଚ୍ଛା, ତ ଇଥି ବ୍ଲାଉଜ ପିସ୍ ଆଏବା ଭାଇ? ନାଇଁ, ଏଟା ସବୁ ବିନା ବ୍ଲାଉଜ ପିସ୍। ଆଚ୍ଛା, କେତେ ଲଗାବି ଏଟା? ଏଟା ଆସବା 2500 ଟଙ୍କା। ଆଚ୍ଛା, 2500 ଟଙ୍କାର ଗୁଟେ ନୂଆ ଭେରାଇଟି ଦେଖୁନ୍, ଆର୍ ଗୁଟେ ନୂଆ ଡିଜାଇନ, ପୁରାପୁରି ନୂଆ ଡିଜାଇନ ଦେଖୁନ୍। ଆର୍ ଇତାର କାମ କେନ୍ତା ହେଇଛେ, ଭଲସେ ଦେଖବେ। ଏଟା ଆସବା 2600 ଟଙ୍କା। 2600 ଟଙ୍କା। ତ ଆଜି କିଛି ଖାସ୍ କଲେକ୍ସନ ମାନେ ଅଛେ, ଆପଣଙ୍କର ଲାଗି ଅନା ହେଇଛେ। ଦେଖୁନ୍, ନୂଆଖାଇ ପୁରା ପାଖକେ ପାଖକେ ପହଞ୍ଚି ଗଲାନ। ଇଟା ଆମକୁ ଲଗେଇଦେବେ। ଏଟା ଆସବା 2500 ଟଙ୍କା। ମାତ୍ର 2500। କାମ ଦେଖୁନ୍, ପୁରା ନୂଆ କଲେକ୍ସନ ଆଏ। ଆହୁରି ନୂଆ ନୂଆ ଭେରାଇଟି ଦେଖି ପାରବେ। ଦେଖୁନ୍, ଇ ଶାଢ଼ୀକେ ମୁହଁଟା ଦେଖିଲେ ଆର୍ ପୁରା ବଡି ଆପଣମାନେ ଦେଖୁନ୍। ଇଟା ପଡ଼ିଯିବା 2500 ଟଙ୍କା। 2500 ଟଙ୍କା। ସାନ ଶାଢ଼ୀ ଭେରାଇଟି ହେ, ବିନା ବ୍ଲାଉଜ ପିସ୍ ବାଲା ଭେରାଇଟି ହେ। ଦେଖୁନ୍ ଥାନ। ଥାନ ଶାଢ଼ୀ। ଦେଖୁନ୍, ପୁରା ନୂଆ କଲେକ୍ସନ ହେ। ଅରେଞ୍ଜ ଆଉ ଇଟା ଗୁଟେ କାଏଁ ପିଙ୍କ ବଲମା, ଜାନବାର ନାଇଁ। ଦେଖୁନ୍, ପୁରା ଶାଢ଼ୀର ଲୁକ୍ ଦେଖୁନ୍। ପୁରା 120 କପଡ଼ା ଆସବା। ପୁରା 120? 120। ବହୁତ ସୁନ୍ଦର କଲେକ୍ସନ, ପୁରା ନୂଆ କଲେକ୍ସନଟେ ଆନିଛନ୍। With blouse piece. Blouse piece ସାଙ୍ଗେ। କେତେ ଲଗାବେ? 2900 ଟଙ୍କା। 2900 ଟଙ୍କା। ଦେଖୁନ୍, 2900 ଟଙ୍କା ରେଞ୍ଜ ରଖିଛନ୍। ଆରେ ୱାହ! ରାନୀ ପିଙ୍କରେ। ରାନୀ ପିଙ୍କରେ ଥାନ ଶାଢ଼ୀ, ବ୍ଲାଉଜ ପିସ୍ ବାଲା ଶାଢ଼ୀ ଦେଖୁନ୍। ଗୁଟେ ନୂଆ କଲେକ୍ସନ ଇଟା ଆମକୁ ଦେଖବାକେ ମିଲୁଛେ। ଆଚ୍ଛା, ଇଟା କେତେ ତକ୍ ଆସିଯିବା? ଏଟା ବି ସେମ୍ ରେଟ୍, 2900। 2900 ଟଙ୍କା। ଦେଖୁନ୍। ଲମ୍ବା ଚଉଡ଼ା ଆସବା। ପୁରା ଲମ୍ବା ଚଉଡ଼ା। ହଁ। ଦେଖୁନ୍, ଅଚିନ୍ତା ରହିକିରି ଆପଣମାନେ ଘିନୁନ୍, ପୁରା ଲମ୍ବା ଆସବା ଆଉ ଚଉଡ଼ା ଆସବା, ବ୍ଲାଉଜ ପିସ୍ ବି ଆସୁଛେ। ସବୁ, ହଁ, ବ୍ଲାଉଜ ପିସ୍। ଯାହା ଦେଖମା ସବୁ ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ଇହାଦେ ଆମେ ଯାହା ଦେଖମା ସବୁଥିରେ ବ୍ଲାଉଜ ପିସ୍। ମାନେ ଫାର୍ଷ୍ଟ ନୁ ଲାଷ୍ଟ ସବୁ ବ୍ଲାଉଜ ପିସ୍ ଆଏବା? ଟୋଟାଲ, ହଁ। ଆଚ୍ଛା, ଆଚ୍ଛା। ତ ରେଞ୍ଜ ହେଇ 2900 ରହେବା କି କେନ୍ତା? ନାଇଁ, ଏଟା ଅଲଗା ରେଟ୍। ଆଚ୍ଛା, କେତେ ଲଗାବି ଏଟା? ଏଟା ଆସବା, ହଁ, 3400 ଟଙ୍କା। 3400। ଦେଖୁନ୍, ଭଲ୍ ଭାବେ ଦେଖି ପାରଲେ। ତାର ବାଦେ ଆର୍ ଗୁଟେ ନୂଆ ଭେରାଇଟି ଆସିଛେ, ଇତାର କାମ ଆପଣମାନେ ଦେଖୁନ୍, ପାଖୁ ଦେଖାମି ଆପଣଙ୍କୁ, କାମ ବି ବଢ଼ିଆ ଲାଗୁଛେ ଆଉ କଲର ବି ବଢ଼ିଆ ଲାଗୁଛେ। ଦେଖୁନ୍, ପୁରା ୟୁନିକ୍ କଲେକ୍ସନ ହେ। ଆଚ୍ଛା, ଇଟା କେତେ ତକ୍ ଆସିଯିବା? 3300 ଟଙ୍କା। 3300 ଟଙ୍କା। Blouse piece. ବାକି ଏଥି ବ୍ଲାଉଜ ପିସ୍ ଅଛେ। ଅଛେ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ଏଥି ବି ଆପଣମାନେ ବ୍ଲାଉଜ ପିସ୍ ପାଇବେ। 3D pattern ଆପଣଙ୍କୁ ଶାଢ଼ୀ ମିଲୁଛେ। ଦେଖୁନ୍, ଆଚ୍ଛା, ଏ ଦେଖୁନ୍, ଏଥି ଦେଖି ପାରଲେ ବ୍ଲାଉଜ ପିସ୍ ଅଛେ। ଆର୍ ଇତାର ପ୍ରାଇସ୍ କ୍ଲିୟର କରବେ? ଏଟା 3700 ଟଙ୍କା। 3700 ଟଙ୍କା। ନେକ୍ସଟ କଲେକ୍ସନ ତାର ଅଲଗା କଲର ଆସିଗଲା। ଆଚ୍ଛା, ଇ ପ୍ୟାଟର୍ନରେ କଲର ଭେରିଏଣ୍ଟ ଆପଣମାନେ ଦେଖୁନ୍, ସେମ୍ ରେଞ୍ଜ ରହେବା କେନ୍ତା? ସେମ୍। ସେମ୍ ରେଞ୍ଜ ରହେବା। ଠିକ୍। ଆର୍ ଇଟା ଗୁଟେ ଦେଖୁନ୍, ପେରେ ପେରେ କଲେକ୍ସନ। ଆଉ ଇତାର ଡିଜାଇନ ଆମେ ଦେଖମା, ଗୁଟେ ନୂଆ କଲେକ୍ସନ ବାଗିର ଲାଗୁଛେ। ଦେଖୁନ୍ କେନ୍ତା ଲୁକ୍ ଆସୁଛେ, ବାପରେ! ଦେଖି ପାରୁଛନ୍, ପୁରା ଲମ୍ବା ଚଉଡ଼ା ଆଞ୍ଚଲ ରହୁଛେ। ଆର୍ ବ୍ଲାଉଜ ପିସ୍ ଇଥି ଆପଣଙ୍କୁ ମିଲବା। ଇଟା କେତେ କହୁଛନ୍? 4000 ଟଙ୍କା। 4000 ଟଙ୍କା। ନେକ୍ସଟ ଭେରାଇଟି ଦେଖୁନ୍, ପୁରା ସେ 5000, 6000 ଶାଢ଼ୀ ଲେଖେ ଇଥି ଡିଜାଇନ ହେଇଛେ, ଆଉ ସବୁ ୱାର୍କକେ ହାଇଲାଇଟ ୱାର୍କ ଦିଆ ହେଇଛେ, ଯେନ୍ତା ମାନେ ସବୁ ଡିଜାଇନ ପୁରା ସେ ଉକିକିରି ଯେନ୍ତା ବାହାରିବା, ସେ ହିସାବେ ଇଥି କାମ ହେଇଛେ। ଇଟା କେତେ ଲଗାବେ? 3800 ଟଙ୍କା। 3800। ଦେଖୁନ୍, ଇତାର ମୁହଁ ସାଇଡ୍, ଆମକୁ ଇଟା ଫାଇନାଲ ପଡ଼ିଯିବା 4400 ଟଙ୍କା। 4400, ବ୍ଲାଉଜ ପିସ୍ ରହେବା? ବ୍ଲାଉଜ ପିସ୍ ସାଙ୍ଗରେ। ବହୁତ ବଢ଼ିଆ। ଦେଖମା, ଆଉ ଏନ୍ତା କାଣା ନୂଆ କଲେକ୍ସନ ବାହାରିବା? ଏକଦମ ନୂଆ କଲେକ୍ସନ। ପୁରା ନୂଆ କଲେକ୍ସନ। ପୁରା ନୂଆ। ଓ ଭାଇ, ଦେଖୁନ୍, ଦେଖଲେ ପୁରା ଫାଇନ୍ ସୂତାରେ ହେଇଛେ, ଟାଇଟ୍ ବୁନେଇ ହେଇଛେ। ମୁଇଁ କହେଲେ ଆପଣମାନେ ବିଲକୁଲ ବି ବିଶ୍ୱାସ ନାଇଁ କରୁନ୍। ଆପଣମାନେ ଇନେ ଆସୁନ୍, ଦେଖୁନ୍, ଛୁନ୍, ଆପଣମାନେ ନିଜେ ଜାନି ପାରବେ ଭାଇଙ୍କର କଲେକ୍ସନ କେନ୍ତା ରହୁଛେ। ଇଟା କେତେ ଲଗାବେ? 4400 ଟଙ୍କା। 4400 ଟଙ୍କା। ଆର୍ ଇଟାର ତ ଆର୍ ଜବର କାମ ହେଇଛେ, ଦେଖୁନ୍, ଡବଲ ଧଡ଼ିରେ ଆସୁଛେ, ସୂତା ଧଡ଼ିରେ ଆସୁଛେ, ଫୁଲ ଧଡ଼ିରେ ଆସୁଛେ। ଦେଖୁନ୍, ଇ ଶାଢ଼ୀ ଯେନ୍ କିସମେ କାମ ହେଇଛେ, ଆପଣଙ୍କୁ ମହଙ୍ଗା ଶାଢ଼ୀ ଘିନବାର ଜରୁରତ ନାଇଁ ପଡ଼େ। ଦେଖୁନ୍ ଭଲ୍ ଭାବେ। ବ୍ଲାଉଜ ପିସ୍ ସହିତ ପଡ଼ବା। 4500 ଟଙ୍କା। 4500 ଟଙ୍କା। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍, ପୁରା ନୂଆ ଏ, ଲେଟେଷ୍ଟ ଏ। ଦେଖି ପାରୁଛନ୍ କେତେ ବଡ଼ ବଡ଼ ପ୍ୟାଟର୍ନ ପଡ଼ିଛେ। ଦେଖୁନ୍ କାମ କେନ୍ତା ହେଇଛେ, ଦେଖି ପାରଲେ ପୁରା ଶାଢ଼ୀ। ଫାଇନାଲ ପ୍ରାଇସ୍ ବତ ସନ୍ତୋଷ ଭାଇ। ଏଟା ଆସବା 4500। 4500 with blouse piece. Blouse piece. Next ଆର୍ ଗୁଟେ କଲେକ୍ସନ ଦେଖୁନ୍। My God, look so gorgeous. ଦେଖୁନ୍, ସ୍ପେଶାଲି ଇ କଲେକ୍ସନ ପୁରା ହାର୍ଟ ଟଚିଂ କଲେକ୍ସନ ହେ। ମତେ ତ ବହୁତ ବଢ଼ିଆ ଲାଗୁଛେ। ଆପଣଙ୍କୁ ଇ ଶାଢ଼ୀ କେତେ ଭଲ୍ ଲାଗୁଛେ, ଜଲଦି ଜଲଦି ପ୍ୟାରା ସା କମେଣ୍ଟ କରି ଜଣାଉନ୍। 5600 ଟଙ୍କା। 5600। ସନ୍ତୋଷ ଭାଇ, ଅନେଷ୍ଟଲି କହୁନ୍, ଇ ଶାଢ଼ୀ କେତେ ପିସ୍ ଷ୍ଟକ୍ ଅଛେ ଆଉ ଆମକୁ କେତେ ପିସ୍ ଦିଲେଇ ପାରବେ? ଏଟା ଫିଲହାଲ ତ ଗୁଟେ ଅଛେ, ବାକି ଆପଣ ଫିଲହାଲ ଗୁଟେ ଅଛେ? ହଁ। ଓ ଭାଇ, ସୋ ସ୍ୟାଡ୍। ତ ନେକ୍ସଟ କଲେକ୍ସନ ଦେଖୁନ୍, ଦେଖୁନ୍, ଆରେ ୱାହ, 3D ପ୍ୟାଟର୍ନରେ ଡବଲ ଧଡ଼ି। ଦେଖୁନ୍, ଇଟା ପାଟ ଧଡ଼ି ଆପଣମାନେ ନାଇଁ ଭାବବେ କି, ସରି, ସନ୍ତୋଷ ଭାଇ, ସୂତା ଧଡ଼ି ହେ ନା? ସୂତା ଧଡ଼ି। ସୂତା ଧଡ଼ି ହେ, ସୂତା ଧଡ଼ି ହେ। ଠିକ୍, ତ ଆପଣଙ୍କର ଡାଉଟ୍ କ୍ଲିୟର ହେଲା। ଇଟା କେତେ ଲଗାବେ? 5100 ଟଙ୍କା। 5100 ଟଙ୍କା। ଇହାଦେ କଲେକ୍ସନ ମାନେ ଦେଖୁନ୍। ଦେଖୁନ୍, ତ ଇହାଦେ ଆମେ ଆଉ ଟିକେ ଅପର ପ୍ରାଇସ୍ କଲେକ୍ସନ ଦେଖମା। ଦେଖୁନ୍, ମିଲନ ସପ୍ଟାରେ ଆପଣଙ୍କୁ ବାନ୍ଧ ମିଲବା, ଆଉ ଆଞ୍ଚଲର ବାନ୍ଧ ଆପଣମାନେ ଦେଖିନେଲେ, ପୁରା ବଡିର ଲୁକ୍ ଆପଣମାନେ ଦେଖୁନ୍ କେନ୍ ହିସାବେ ୱାର୍କ ହେଇଛେ। ଇଟା କେତେ ତକ୍ ଆସବା? ଏଟା 4000 ଟଙ୍କା। 4000 ଟଙ୍କା। ନେକ୍ସଟ ଦେଖୁନ୍, ଆହୁରି ସୁନ୍ଦର କଲେକ୍ସନ ବାହାରିଛେ। ଇତାର ପୁରା କାମ ଦେଖଲେ ଆପଣମାନେ ଜାନି ପାରବେ। ଦୂରୁ ଦେଖଲେ ଏନ୍ତା ଲାଗୁଥିବା ଆପଣଙ୍କୁ ସିଲ୍କରେ ଧଡ଼ିର ୱାର୍କ ହେଇଛେ, ବଟ୍ ଇଟା ସିଲ୍କ ନୁହେଁ, ପିଓର କଟନରେ ୱାର୍କ ହେଇଛେ। ମାଛ ଧଡ଼ି। ମାଛ ଧଡ଼ି ଉପରେ ଦେଖୁନ୍, ପୁରା ଶାଢ଼ୀର ୱାର୍କ ଆପଣମାନେ ଦେଖୁନ୍ ଫୁଲ୍ ସ୍କ୍ରିନରେ। ଇଟା ଆମକୁ ଲଗେଇଦେବେ। 5200। 5200 ଟଙ୍କା। ତ ସନ୍ତୋଷ ଭାଇ ପୁରା ସମସ୍ତଙ୍କର ଲାଗି ଜେନୁଇନ୍ ପ୍ରାଇସ୍ ଲଗାଉଛନ୍, ଯେନ୍ତା ସମସ୍ତେ ଆରାମସେ ପରଚେସ୍ କରିପାରବେ। ଇ କଲେକ୍ସନ ଦେଖୁନ୍। ଦେଖୁନ୍। କେତେ ସଫା ସଫା। ୱାଓ, ମୁଇଁ ଟିକେ ପାଖୁ ଦେଖାମି, ଇଟା ସିଲ୍କ ଧଡ଼ି କି କଟନ ଧଡ଼ି ହେ? ସନ୍ତୋଷ ଭାଇ, ମତେ ଲାଗୁଛେ ଇଟା ସିଲ୍କ ହେ। ସିଲ୍କ ଧଡ଼ି। ସିଲ୍କ ହେ ନା? ରୁଦ୍ରାକ୍ଷ ବର୍ଡର। ଠିକ୍। ରୁଦ୍ରାକ୍ଷ ବର୍ଡର। ତ ଦେଖିନେଲେ ପୁରା ବଡିର ୱାର୍କ ଦେଖୁନ୍, ପୁରାପୁରି ନୂଆ କଲେକ୍ସନ ହେ। ଆର୍ ପ୍ରାଇସ୍ ନାଇଁ ବତାଲେ କେନ୍ତା କର୍ମା ସନ୍ତୋଷ ଭାଇ? 5200 ଟଙ୍କା। 5200 ଟଙ୍କା। ଆପଣମାନେ ଦୁସରା ଠାନେ ଘିନବେ, କିଛି ନାଇଁହେଲେ ବି ଇ ଶାଢ଼ୀ ଆପଣଙ୍କୁ 6500ରୁ କମ୍ ନାଇଁ ପଡ଼େ। ନେକ୍ସଟ କଲେକ୍ସନ ଦେଖୁନ୍, ଆର୍ ଇଟା ବି ସିଲ୍କରେ ଆପଣଙ୍କୁ ଧଡ଼ି ୱାର୍କ ମିଲୁଛେ, ରୁଦ୍ରାକ୍ଷ ଡିଜାଇନରେ। ମୁହଁ କାମ ଦେଖିଲେ ପୁରା ବଡିର ୱାର୍କ ଦେଖୁନ୍, କଲର ମ୍ୟାଚିଂ ବହୁତ ବଢ଼ିଆ ଲାଗଲା ସ୍ପେଶାଲି। ଇଟା କେତେ କହୁଛନ୍? 5200 ଟଙ୍କା। 5200। ଦେଖି ପାରୁଛନ୍, ସିଲ୍କ ଧଡ଼ି, ଫୁଲ୍ ଧଡ଼ି, ଡବଲ ଧଡ଼ି, 5200। ଆର୍ ଦେଖୁନ୍, ସି ଗ୍ରୀନ୍ ଆଣ୍ଡ ରେଡ୍ କମ୍ବିନେସନରେ ଶାଢ଼ୀ ଦେଖୁନ୍, ୱାର୍କ ଦେଖି ପାରୁଛନ୍, ଗୁଟେ ଗୁଟେ ଡିଜାଇନ ମତଲବ ପୁରା ଡେଜଲିଂ ହଉଛେ, ଦେଖି ପାରୁଛନ୍, ପୁରା ହାଇଲାଇଟ୍ ହଉଛେ। ସଫା କରାହେଇଛେ। ପୁରା ସଫା କାମ ନାଇଁ? ଆଚ୍ଛା। 5200 ଟଙ୍କା। 5200 ରେଞ୍ଜରେ ଆସୁଛେ। ଆର୍ ଦେଖୁନ୍, ୱାଓ, ପୁରା ଦିଲ୍ ଖୁସ୍ କରିନେଲେ ଆଜିର୍ କଲେକ୍ସନ୍ ଦେଖେଇକିରି। ସବ୍ ମାନେ କମ୍ ଦାମରେ ନୂଆ କଲେକ୍ସନ୍ ଦେଖଉଛନ୍। ଦେଖୁନ୍, ପୁରା ନୂଆ କଲେକ୍ସନ୍। ଆଚ୍ଛା, ସନ୍ତୋଷ ଭାଇ, ଇଟା କେତେ ଲଗାବେ ଆମକୁ? 5200 ଟଙ୍କା। 5200 ଟଙ୍କା। ତ ଇନ୍ତା କଲେକ୍ସନ୍ ମାନକେ ଆପଣମାନେ ହାତ ଛଡ଼ା ନାଇଁ କରୁନ୍। ନୂଆଖାଇ ଦିନକୁ ଦିନ ପୁରା ପାଖକେ ପାଖକେ, ପୁରା ପାଖକେ ପହଞ୍ଚି ଗଲାନ। ତ ଆଏବାର୍ ମାସର୍ 8 ତାରିଖ ଭିତରେ ଆପଣମାନେ ଇ ସବୁ ଘିନିକିରି ନଉନ୍, ଆପଣମାନେ ବ୍ୟବହାର କରିପାରବେ ଆଉ ଶସ୍ତାରେ ପାଇପାରବେ। ଦେଖୁନ୍। 5200 ଟଙ୍କା। 5200 ଟଙ୍କାରେ ମିଲୁଛେ ସନ୍ତୋଷ ଭାଇ ଘରେ। ଦେଖୁନ୍। ଡବଲ ବର୍ଡର ଦେଖୁନ୍। ଆଚ୍ଛା, ତ ଇହାଦେ ଆମେ ଡବଲ ବର୍ଡର ମାଛ ବର୍ଡର କଲେକ୍ସନ୍ ଦେଖାମା, ଯେନ୍ଟା କି ମାଛ ଧଡ଼ିରେ ଆଏବା। ଦେଖୁନ୍, ଟିକେ ପାଖୁ ଦେଖାଲେ ଆପଣମାନେ ଜାନିପାରବେ। ଦେଖୁନ୍, କେନ୍ତା ୱାର୍କ ହେଇଛେ, ଦେଖିପାରୁଛନ୍। ପୁରା ପାଟ ଶାଢ଼ୀର ଆପଣଙ୍କୁ ଲୁକ୍ ଦେବା, ମାନେ ଇ ଶାଢ଼ୀ ପିନ୍ଧବେ ଆପଣଙ୍କୁ ପାଟ ଶାଢ଼ୀ ପିନ୍ଧଲା ଲେଖେ ଫିଲ୍ ହେବା। 6000 ଟଙ୍କା। 6000 ଟଙ୍କା। ଠିକ୍। ନେକ୍ସଟ ଦେଖୁନ୍, ଓ ଭାଇ, ସବୁ ମାନେ ପାଟ ଲୁକ୍‌ରେ ଡବଲ ଧଡ଼ି ଶାଢ଼ୀ ମାନେ ଦେଖବାକେ ମିଲୁଛେ। ଡେଜଲିଂ ଆସବା ସବୁ କପଡ଼ା। ସବ୍ ଡେଜଲିଂ କଲେକ୍ସନ ନାଇଁ? ଦେଖୁନ୍, ଗୁଟେ ଗୁଟେ ଡିଜାଇନ କେନ୍ ହିସାବେ, ମତଲବ, ୱାର୍କ ମାନେ ଡେଜଲିଂ ହଉଛେ, ଆପଣମାନେ ଦେଖି ପାରୁଛନ୍। ସାଇନିଂ କଲେକ୍ସନ ହେଇ ସମାନ ରହେବା। 6000 ଟଙ୍କା। 6000 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଡିସପ୍ଲେରେ ଦେଖୁଛନ୍, ଆପଣମାନକୁ ଯେନ୍ତା ଲାଗୁଛେ, ଘରକେ ଆଇବେ ଭି ତ ହେନ୍ତେ ହିଁ ମିଲବା, ଅନଲାଇନ ଥି ମଗାବେ ଭି ତ ହେନ୍ତେ ହିଁ ମିଲବା। ଦେଖୁନ୍, କିଛି ଇନେ ଫିଲ୍ଟର ଫିଲ୍ଟର ନାଇଁନ କି ହେନ୍ତା କିଛି ଇନେ ଏକ୍ସଟ୍ରା ଲାଇଟ୍ ବି ଦିଆ ନାଇଁ ହେବାର। ଯେନ୍ଟା ଘରର ନର୍ମାଲ ଲାଇଟ୍ ହେ, ସେ ହିସାବେ ଘରଟା ଏ ଭିଡିଓଟା ହଉଛେ। ଇଟା କେତେ ଲଗାବେ? 6000। 6000 ଟଙ୍କା। ଦେଖୁନ୍ ଇ କଲେକ୍ସନ, ଡବଲ ଧଡ଼ି ଉପରେ କଲେକ୍ସନଟେ ହେଇଛେ, ପୁରା ଭଲ୍ ଭାବେ ଦେଖୁନ୍। ଇଟା ବି 6000 ଆସବା। ଏଟା ବି 6000। ବହୁତ ସୁନ୍ଦର କଲେକ୍ସନ, ବହୁତ ବଢ଼ିଆ ଲାଗୁଛେ। ସଫା କାମ କରାହେଇଛେ। ପୁରା ସଫା କାମ। ଦେଖୁନ୍, ହେଇ ସମାନ ରେଞ୍ଜରେ ଆପଣମାନେ ପାଇବେ, ବଟ୍ ଇତାର ୱାର୍କ ଆପଣମାନେ ଦେଖୁନ୍ କେନ୍ତା ହେଇଛେ, ପୁରା ସଫା। Pink colour. ଦେଖୁନ୍, ପିଙ୍କ ଆଉ ଇଟା ବ୍ଲୁ କହେମା, ବ୍ଲୁ କହେମା ନା? ବ୍ଲୁ, ହଁ। ଆଚ୍ଛା, ବଢ଼ିଆ କଲର କମ୍ବିନେସନ ହେଇଛେ, ବଢ଼ିଆ ଲାଗୁଛେ। ବୁନକର ଆଜ୍ଞାକର ମେହନତକୁ ହ୍ୟାଟ୍ସ ଅଫ୍, ସାଲ୍ୟୁଟ୍। ଇଟା କେତେ ଲଗାବେ? ସେମ୍ 6000। ସେମ୍ 6000 ଟଙ୍କା। ଆର୍ ଗୁଟେ ଭେରାଇଟି ଦେଖୁନ୍, ଦେଖୁନ୍ ଇ କଲେକ୍ସନ। ଧଡ଼ିର କାମ ଦେଖୁନ୍ କେତେ ସଫା ହେଇଛେ। ଆରେ ବାହ, ଦେଖୁନ୍ କଲେକ୍ସନ, କାମ ଦେଖୁନ୍, କାମ ବହୁତ ସଫା ହେଇଛେ। ଯଦି ଆପଣମାନେ ଆସୁଛନ୍, ଶାଢ଼ୀକେ ଦେଖୁଛନ୍, ତ ଆପଣମାନେ ଇନୁ ଫିରି ନାଇଁ ପାରନ୍, ଖଣେ ଘିନି ଆସିଥିବେ, ଚାର୍ ଖଣ ଘିନିକିରି ଯିବେ। ଭାଇଙ୍କର କଲେକ୍ସନ ଏନ୍ତା ହେ। ଆର୍ ଇଟା କେତେ ରେଟ୍ ଲଗାବେ? 6000 ଟଙ୍କା। ହେଇ 6000। ବହୁତ ବଢ଼ିଆ। ଇଟା ତ ଗୁଟେ ମସ୍ତ କଲର ହେଇଛେ। ଇ କଲର ବି ସାଇନିଂ ହଉଛେ, ଆପଣମାନେ ଦେଖୁନ୍। କାଏଁ କଲର ହେ ବାକି ମୁଇଁ ନାଇଁ ଜାନି। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ରହୁଛେ, ସବୁରେ ବ୍ଲାଉଜ ପିସ୍ ରହୁଛେ, ଡବଲ ଧଡ଼ି ଉପରେ। ଇଟା କେତେ ଲଗାବେ? ସେମ୍ 6000। ସେମ୍ 6000 ଟଙ୍କା। ତ କଲେକ୍ସନ ତ ହେନ୍ତି ବହୁତ ସାରା ଅଛେ, ବାକି ଆଜିର୍ ଇ ଭିଡିଓରେ ଆମେ କିଛିଟା ସିଲେକ୍ଟେଡ୍ କଲେକ୍ସନ କଭର କରୁଛୁଁ, ଭିଡିଓ ବେଶୀ ଲମ୍ବା ନାଇଁ ହଉ ବୋଲି। ଯଦି ଆପଣମାନେ ଆର୍ ଅଧିକା କଲେକ୍ସନ ଫାଇଣ୍ଡ କରବାକେ ଚାହୁଁଛନ୍, ପରଚେସ୍ କରବାକେ ଚାହୁଁଛନ୍, ତ ସନ୍ତୋଷ ଭାଇଙ୍କ ସାଙ୍ଗେ ଯୋଗାଯୋଗ କରବା ଲାଗି WhatsApp number, calling number and details address ମୁଇଁ ମେନସନ୍ କରିଦେଇଛେଁ। ଏଟା ଆସବା 5800 ଟଙ୍କା। 5800 ଟଙ୍କା। ତ ଇଟା ଗୁଟେ କେନ୍ତା ଡିଜାଇନ ହେଇଛେ ଦେଖମା। ବହୁତ ସୁନ୍ଦର ସୁନ୍ଦର ଭେରାଇଟି କଲେକ୍ଟ କରୁଛନ୍, ବହୁତ ସୁନ୍ଦର ସୁନ୍ଦର ଭେରାଇଟି। ଆଚ୍ଛା, ଇଟା ପାଟ ଏ କି କଟନ ଏ? କଟନ ଏ, ଡୁଆଲ ଟୋନ୍ କପଡ଼ା, ଏକଦମ ସଫା ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଡୁଆଲ ଟୋନ୍ କପଡ଼ା। ପିଓର କଟନ ଏଇଟା? ପିଓର କଟନ ଏ। ଆରେ ବାପରେ, ମାନେ ଦୁଇଟା କଲର ସାଇନିଂ ଏଥି ମିଲୁଛେ। ଦେଖୁନ୍, ଆପଣମାନେ ପିନ୍ଧବେ ତ ସେ ପାଟ ପିନ୍ଧଲା ଲେଖେ ଲାଗବା, ୟା ଫିର୍ ଆପଣମାନେ କଟନ ପାଟ ବି କହିପାରନ୍, ମାନେ ଯେନ୍ ହିସାବେ ଶାଢ଼ୀ ଡେଜଲିଂ ହଉଛେ। ଆଚ୍ଛା, ଏଇଟା କେତେ ଲଗାବେ? ମାତ୍ର 5900। 5900 ଟଙ୍କା। ତାର ବାଦେ ଦେଖୁନ୍, ପୁରା ଟାଇଟ୍ ବୁନେଇ କଲେକ୍ସନ, ପୁରା ଟାଇଟ୍ ବୁନେଇ। ଆପଣମାନେ ଶାଢ଼ୀକେ ମାନେ ଛୁଇଁବେ ତ ଆପଣମାନେ ନିଜେ ଜାନିପାରବେ ଆକ୍ଚୁଆଲି ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦେଖିପାରଲେ, ଏଥି ବ୍ଲାଉଜ ପିସ୍ ବି ଆଟାଚ୍ ଅଛେ। ଦେଖୁନ୍, ବହୁତ ସୁନ୍ଦର ହାତୀ ଡିଜାଇନ ପଡ଼ିଛେ ବାନ୍ଧ ମଧ୍ୟେ। 6000 ଟଙ୍କା। ମାତ୍ର 6000। ବହୁତ ସୁନ୍ଦର। ଆଜିର ସ୍ପେଶାଲ କଲେକ୍ସନ ଦେଖିଦେମା। ଆର୍ ୱେଟ୍ କରବାଟା ମୁସ୍କିଲ ହେ। ଜଲଦି ଜଲଦି ଟିକେ ସ୍ପେଶାଲ। ଦେଖୁନ୍। ଆରେ ୱାହ, ମାନେ ଦେଖୁନ୍, ସରପ୍ରାଇଜିଂ କଲେକ୍ସନ। ଇ ଶାଢ଼ୀ ବହୁତ ଭାଇରାଲ ହେଇଛେ, ବହୁତ ଭାଇରାଲ ହେଇଛେ ଇ ଶାଢ଼ୀ। ମାନେ ମିଲବାଟା ପୁରା ମୁସ୍କିଲ ହେଇଯାଉଛେ, ବୁନକର ଆଜ୍ଞାକର ଝାଲ ଛୁଟି ଯାଉଛେ, ବୁନିକିରି ଦେଇ ନାଇଁ ପାରବାର। Only piece. Only single piece. ଆରେ ଭାଇ, 8600। ଦାମ ଏକଦମ ରିଜନେବଲ ବତେଇଛନ୍, ବଟ୍ ଟିକେ ଦୁଃଖ ଲାଗଲା, ସିଙ୍ଗଲ ପିସ୍ ଅଛେ ବୋଲି କହେଲେ। ଏଟା ଦେଖମା ଆମେ, ବ୍ଲାଉଜ ପିସ୍ ର ୱାର୍କ ଆସବା। ଆଚ୍ଛା, ଦେଖୁନ୍ ତ, ବ୍ଲାଉଜ ପିସ୍ ୱାର୍କ କଲେକ୍ସନ ଆପଣମାନେ ଦେଖୁନ୍। ସବୁଠାନେ ଆମେ ଦେଖୁଛୁଁ, ଦାମ ମାନେ ଜାନୁଛୁଁ। ଆମେ ସନ୍ତୋଷ ଭାଇଙ୍କର ଇ କଲେକ୍ସନ ଡିଟେଲ୍ସରେ ଦେଖଲା ପରେ ଇତାର ଆକ୍ଚୁଆଲି ପ୍ରାଇସଟା କାଣା ଆମେ ଜାନମା। ସନ୍ତୋଷ ଭାଇ, ଆଉ ଟିକେ ଆଞ୍ଚଲଟା, ବ୍ଲାଉଜ ପିସ୍ ୱାର୍କ ଦେଖେଇଦେବେ ଟିକେ ଭଲସେ। ମୁଇଁ କ୍ୟାପଚର କରି ନାଇଁ ପାରଲି, କେନ୍ତା ୱାର୍କ ହେଇଛେ। ଦେଖୁନ୍, ଦେଖିପାରଲେ? ଠିକ୍, thank you so much. ତ ଇତାର ବଡି ସାଇଡ୍ ଆମେ ଦେଖିଦେମା। ଦେଖୁନ୍, କେତେ ସୁନ୍ଦର କାମ ମିଲୁଛେ, ଦେଖୁନ୍। ଦେଖୁନ୍। ଛଅଟା ବର୍ଡର ଆସବା। ରେଞ୍ଜ ରଖିଛନ୍? 8700 ଟଙ୍କା। 8700 ଟଙ୍କା। ତ ପୁରା ଶାଢ଼ୀର ୱାର୍କ ଆପଣମାନେ ଦେଖି ପାଇଲେ। ନେକ୍ସଟ କଲେକ୍ସନ ଦେଖୁନ୍। ଇଥି ବି ବ୍ଲାଉଜ ପିସ୍‌ରେ ୱାର୍କ ରହେବା? ନାଇଁ, ଏଟା ବ୍ଲାଉଜ ପିସ୍ ବାଲା। ଆଚ୍ଛା, ନର୍ମାଲ ବ୍ଲାଉଜ ପିସ୍ ରହେବା ନି? ହଁ। ବଟ୍ ଶାଢ଼ୀ ତ ପୁରା ପାଟର ଲୁକ୍ ଦଉଛେ। ପୁରା। Colour combination. Colour combination ହେନ୍ତା ହେଇଛେ ନାଇଁ? ଦେଖୁନ୍, ପାଟ ଲେଖେ ଏଥି ୱାର୍କ ହେଇଛେ। ଏଟା ଆସବା 8000 ଟଙ୍କା। 8000 ଟଙ୍କା। ତ ଇ କଲେକ୍ସନ୍ ଆପଣମାନେ ଦେଖିପାରଲେ, ଦାମ ବି ଜାନଲେ। ତାର ବାଦେ ମାନେ ପରଫେକ୍ଟ କଲର୍ ମ୍ୟାଚିଂ କଲେକ୍ସନ୍ ଦେଖୁନ୍, ଯେନ୍ଟା କି ଆମେ ଇଟାକେ ପୁରା ଗ୍ରୀନ୍ କହି ନାଇଁ ପାରୁ, ଇଟା ରାମା ଗ୍ରୀନ୍ କ୍ୟାଟେଗୋରୀ ଯିବା କି କେନ୍ତା? ଏଟା ରାମା ଗ୍ରୀନ୍। ଆଚ୍ଛା, ରାମା ଗ୍ରୀନ୍। ଆଚ୍ଛା, ଆଚ୍ଛା, ଠିକ୍, ଠିକ୍, ବହୁତ ବଢ଼ିଆ। ଟିକେ ୱାର୍କ ଆପଣମାନେ ପାଖୁ ଦେଖୁନ୍, ପୁରା ଅଲ୍ଟ୍ରା ଜୁମ୍ କରିକିରି ଦେଖଉଛେଁ 4K HD ହିସାବେ। ଆଚ୍ଛା, ଗୁଟେ ଗୁଟେ ଡିଜାଇନ ଦେଖଲେ, ଇଟା କେତେ ଲଗାବେ? 7800 ଟଙ୍କା। 7800 ଟଙ୍କା। ଓ ଭାଇ, ଦେଖୁନ୍, ଇଟା ତ ମୋଷ୍ଟ ଡିମାଣ୍ଡିଂ କଲେକ୍ସନ୍ ହେ। ଇତାର କ୍ରେଜ୍ କେତେବେଲେ ବି ଡାଉନ୍ ନାଇଁ ହେବାର୍। ଶାଢ଼ୀ ଏନ୍ତା ଏ। ଦେଖୁନ୍, ଇଟା ନୂଆ କଲେକ୍ସନ୍ ନୁହେଁ, ପୁରୁଣା ଏ, ଲେକିନ୍ ଆଏଜ୍ ବି ସମସ୍ତଙ୍କର ଦିଲ୍ ଭିତରେ ଏନ୍ତା ଜାଗା ବନେଇଛେ। 5800 ଟଙ୍କା। ଇତାର ଡିମାଣ୍ଡ କମବାର୍ ନାଇଁ, 5800 ଟଙ୍କା। ତାର ଅଲଗା କଲର୍। ଆଚ୍ଛା, ଦେଖୁନ୍, ଇ ଡିଜାଇନରେ ଆର୍ ଗୁଟେ କଲର୍ ଦେଖୁନ୍। ତ ହ୍ୟାଣ୍ଡଲୁମ୍ କଲେକ୍ସନ୍ ଉପରେ ଇଟା ହଉଛେ ଆଜି ଭିଡ଼ିଓର ଲାଷ୍ଟ କଲେକ୍ସନ୍। ଇତାର ପରେ ଆମେ କିଛି ପ୍ରିଣ୍ଟେଡ୍ କଲେକ୍ସନ୍ ଦେଖମା, ଯେନ୍ଟା କି ଆପଣମାନଙ୍କୁ ମାନେ ତିନିଟା ଡିଫରେଣ୍ଟ ଡିଫରେଣ୍ଟ ପ୍ରାଇସ୍‌ରେ ମିଲବା। ଦେଖୁନ୍ କଲେକ୍ସନ୍। ସନ୍ତୋଷ ଭାଇ, ପୁରା ଜେନୁଇନ୍ ଦାମ ବତାବେ। ସେମ୍ 5800 ଟଙ୍କା ଲାଗବା। 5800। ସନ୍ତୋଷ ଭାଇ, ଇ ପ୍ରିଣ୍ଟେଡ୍ ଦେଖାବେ। ଆଚ୍ଛା, ଇଟା ଆମକୁ କେତେ ଲଗାବେ? ଇଟା ଆସବା 350 ଟଙ୍କା। 350। ତ ଇଥି ବ୍ଲାଉଜ ପିସ୍ ପକ୍କା ହେବା ତ? ଆଚ୍ଛା, ଠିକ୍। ଆଚ୍ଛା, ତ ବହୁତ ବହୁତ ଧନ୍ୟବାଦ, ଯଦି ଏତ୍କି ଆମର ଲାଗି କଷ୍ଟ କରି ପାରବେ ବେଲେ। ଆରେ ଦେଖୁନ୍, ପୁରା 80 CM ରହେବା। 80 CM ରହେବା। ବହୁତ ସୁନ୍ଦର କଲେକ୍ସନ୍, 350 ଟଙ୍କାରେ ବ୍ଲାଉଜ ପିସ୍ ରହୁଛେ। ସନ୍ତୋଷ ଭାଇ, ଶିପିଂ ଚାର୍ଜେସ୍ ବାବଦରେ ଟିକେ କ୍ଲିୟର କରିଦେବେ, କାଁ ହେଲା ଯେ ଇଥି ତ କିଛି ମାର୍ଜିନ୍ ନାଇଁ ଥିବା। ହଁ, ଶିପିଂ ଚାର୍ଜେସ୍ ବାକି ଆମର ଆପଣଙ୍କର ଲୋକେସନଟା ସେଣ୍ଡ କରବେ, ହେଇ ହିସାବେ ମୁଇଁ ବତେଇ ଦେମି। ଆମର ବାକି ଫାଷ୍ଟ ଶିପିଂ ଅଛେ, ଅଲ୍ ଓଡ଼ିଶା ଫାଷ୍ଟ ଶିପିଂ। ଚଲୋ, ଠିକ୍ ହେ, ତ କଣ୍ଟିନ୍ୟୁ କରୁନ୍। ଆଉ ଇ କ୍ୟାଟେଗୋରୀ ଉପରେ କିଛି ଆଉ ଭେରାଇଟି ଦେଖାବେ? ଏଟା ସାମ୍ପଲ୍ ଲାଗି ଏତ୍କି ଅଛେ, ବାକି ଆପଣ ଯେତ୍କି ମାଗବେ ଆମର ପାଖରେ ଆଭେଲେବଲ୍ ଅଛେ। ବହୁତ ବଢ଼ିଆ, ବହୁତ ବଢ଼ିଆ। ଏଟା ଗୋଟେ ନୂଆ କଲେକ୍ସନ୍ ଦେଖୁନ୍। ନୂଆ collection. Fancy cotton. Fancy cotton. Embroidery work ବାଲା ଆସବା। ଆଚ୍ଛା, ଆଚ୍ଛା, ତ ଇଥି ଖାସ୍ ଇ ୱାର୍କ ହେଇଛେ ନାଇଁ? ଏମ୍ବ୍ରଏଡରୀ ୱାର୍କ ରହୁଛେ। ଦେଖୁନ୍। କଲର୍ ଅପସନ୍ ମାନେ ଦେଖୁନ୍। 450। ଏଟା 480 ଟଙ୍କା। ଓହୋ, ସରି, 480। ଦେଖୁନ୍, 480 ର ଭେରାଇଟି ଦେଖୁନ୍। ଇଥି ବ୍ଲାଉଜ ପିସ୍ ରହେବା? ଏଥିରେ ନାଇଁ, ଏଟା ବିନା ବ୍ଲାଉଜ। ଆଚ୍ଛା, ଇଥି ଖାଲି ଏମ୍ବ୍ରଏଡରୀ ୱାର୍କ ରହୁଛେ ନାଇଁ? Embroidery work. ଠିକ୍ ହେ, 480 ରେଞ୍ଜ ରହୁଛେ। ଇତାର ଉପରେ ବି ଆପଣଙ୍କୁ ବହୁତ ସାରା ଭେରାଇଟି ମିଲିଯିବା। ଦେଖୁନ୍, ଆଉ ଗୁଟେ ସ୍ପେଶାଲ କଲେକ୍ସନ୍, ଯେନ୍ଟା କି ମାର୍କେଟରେ ବହୁତ ଛାଇଛେ ପୁରା, ଡବଲ ଧଡ଼ି। 600 ଟଙ୍କାରେ। ଇଟା 600 ଟଙ୍କା। 600 ଟଙ୍କା। ଦେଖୁନ୍, ଡବଲ ଧଡ଼ି ରହୁଛେ, ବ୍ଲାଉଜ ପିସ୍ ରହୁଛେ, ଆର୍ ଦେଖୁନ୍ କଲେକ୍ସନ୍ ମାନେ ବହୁତ ସାରା ଆପଣଙ୍କୁ ଦେଖବାକେ ମିଲବା। ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ଦେଖେଇ ଦଉଛେଁ। ଏତଲ କେହେ ବି ଏତ୍କି ସାରା ଭେରାଇଟି ଦେଖେଇ ନାଇଁ ଥିବେ। ଦେଖୁନ୍, ଇଥି ଧଡ଼ି ସବଟା ରହୁଛେ। ଏ ସବୁ ଆପଣଙ୍କର ଲାଗି ସାମ୍ପଲ୍ ରହେଲା। ଆପଣ ଯେତ୍କି ପିସ୍ ବି ନେବେ, ମତେ ଅର୍ଡର ଦଉନ୍। ହଁ। ହେ ସବୁ ଆମର ପାଖରେ ଆଭେଲେବଲ୍ ଅଛେ, ଆମେ ଶିପିଂ କରିଦମୁ। ବାକି ଆର୍ ଗୁଟେ ଜିନିଷଟା ରହିଗଲା, ପେଚୱାର୍କ ଶାଢ଼ୀଟା ନାଇଁ ଦେଖାଲେ ଯେ। ପେଚୱାର୍କ ବି ଅଛେ ଆମର ପାଖରେ। ହଁ, ଭୁଲି ଯାଇଥିଲେ, ଖାସ୍ କଲେକ୍ସନଟା ରହିଯାଇଥିଲା। ଠିକ୍, ତ କ୍ୟାଟଲଗ ଆମକୁ ଦେଖେଇଦେବେ ଆଉ ଦାମଟା ବତେଇଦେବେ। ଏଟା ଆସବା 2200 ଟଙ୍କା। ଇଟା 2200 ଟଙ୍କା। ଠିକ୍। ଆସବା 2800 ଟଙ୍କା। ଇଟା ରହେବା 2800 ଟଙ୍କା। 2800 ଟଙ୍କା। ଦେଖୁନ୍, 2800 ଟଙ୍କା। 2800 ଟଙ୍କା। 2800 ଟଙ୍କା। 2800 ଟଙ୍କା। 2600। 2600 ଟଙ୍କା। 2600। 2600 ଟଙ୍କା। 2600। ଦେଖୁନ୍, ଇଟା ବି 2600 ରହେବା। ଆର୍ ଇଟା ବି 2600 ରହେବା। 2200। ଆରେ ୱାହ, ଇଟା ଦେଖୁନ୍, ମାତ୍ର 2200 ଟଙ୍କା। 2600। ଆରେ ୱାହ, 2600 ଟଙ୍କା। 2200। 2200 ଟଙ୍କା। 2200। 2200 ଟଙ୍କା। 2200। ଆରେ ବାପରେ, 2200। 2200। 2200 ଟଙ୍କା। ବେଲେ ହଉ ତ ସନ୍ତୋଷ ଭାଇ, ମୋର୍ ଆଡ଼ୁ ଆପଣଙ୍କୁ ନୂଆଖାଇର ଆଡଭାନ୍ସ ଜୁହାର। ଆପଣ ସମସ୍ତଙ୍କୁ ବି ନୂଆଖାଇର ଆଡଭାନ୍ସ ଜୁହାର।